ଗଲାନ, ମରୁଛେଁ ଖୁଜି ନୁରି। ଆର୍ କାଏଁ ବୁଦ୍ଧି କର୍ମି, କେନ୍ ଆଡ଼େ ଯିମି, ଡାକି ଡାକି ଥକି ଗଲି। ଆର୍ ଇ ସମିଆକେ ଦାଦା ଆସିଗଲେ, ମୁଇଁ ସତେ ଭାସି ଗଲି। ଆର୍ କାଏଁ ବୁଦ୍ଧି କର୍ମି, କେନ୍ ଆଡ଼େ ଯିମି, ଡାକି ଡାକି ଥକି ଗଲି। ଆର୍ ଇ ସମିଆକେ ଦାଦା ଆସିଗଲେ, ମୁଇଁ ସତେ ଭାସି ଗଲି। ଏ ତାର୍ ମନ ଚନ ଚନ। ଆରେ, ଆରେ, ଆରେ। ହେ ତାର୍ ମନ ଚନ ଚନ କେଡ଼େ ଉଜନ, ବୁଲୁଛେଁ ଖୁଲି ଖୁଲି। ହେ ମୋର୍ ଗେହ୍ଲେଇ ବହୁ ଗୋ କାହିଁ ଗଲାନ, ମରୁଛେଁ ଖୁଜି ନୁରି। ହେ ମୋର୍ ବାଘ ବିଜେ ବହୁ ଗୋ କାହିଁ ଗଲାନ, କାହିଁ ଗଲାନ, କାହିଁ ଗଲାନ, ମରୁଛେଁ ପିଲା ଗୋ ମରୁଛେଁ, ରାଜା ଗୋ ମରୁଛେଁ ଖୁଜି ନୁରି। ହେ ମାମୁ ଗୋ, ସତରେ ଦେଖି କାଁ ମରୁଛେଁ। ନାଇଁ ଦେଖି ବୋଲି। ହେ ମାମୁ ଗୋ, ଯଦି ପାଉଡର ଟିକେ ମାଖି ଦେଇଥିବେ ଗୋ ମାମୁ, ହଁ, ହଁ। ତାହେଟା ଗୁରି ଦିହିକେ ମାମୁ ଗୋ ଯଦି ଚଷମା ଲଗେଇଦେଲେ, ହଁ, ହଁ। ପିଲା ଗୋ, ହଁ। ପୁରା ଅର୍ଚିତା ଫେଲ ହେଇଯିବା ଗୋ ମାମୁ। ସତେ କାଁ? ହେ। ଏ ମା ଦିଶବେ ନାଇଁ କାଁ ଗୋ? ଯଦି କଲା ଚଷମା ଯଦି ଲଗେଇଥିଲେ ଆର୍ ଟିକେ ସାଜି ଯାସି ଗୋ ମାମୁ ରାତି ବି। ତାକର ଟାଇମ ଅଛେ ମା, ନାଇଁ ଦିଶଲେ ହେବା। ସତେ କାଁ ମାମୁ ଗୋ? ତାକର ହସି କେନ୍ତା ଜାନଛ କେଁ? ହଁ, ହଁ। ଆର୍ ହସିଟା ତାର ଖିଲି ଖିଲି ଗୋ ମାମୁ, ଚଢ଼ ଲଗେ ଚଢ଼ ଲାଲି। ଆ ଚୁମୁ ଚୁମୁ ସତେ ଯାଏସି ଚାଲି ଗୋ, ଆଖି ନେ କଲା କଜଲି। ଏ ହସିଟା ତାର ଖିଲି ଖିଲି ଗୋ ମାମୁ, ଚଢ଼ ଲଗେ ଚଢ଼ ଲାଲି। ଚୁମୁ ଚୁମୁ ସତେ ଯାଏସି ଚାଲି ଗୋ, ଆଖି ନେ କଲା କଜଲି। ଆ ଡାକି ଡାକି ତଣ୍ଟି ଶୁଖି ଗଲାନ ଗୋ, ନାଇଁ ପାରୁଛେଁ କା ଶୁନି। ଆର୍ କାହାର ଘରେ ଯାଇ ଘରି ହେଇଛେ ଗୋ, ଆଏଲେ ଗାଲି ଖୁଆମି। ହେ ଡାକି ଡାକି ତଣ୍ଟି ଶୁଖି ଗଲାନ ଗୋ, ନାଇଁ ପାରୁଛେଁ କା ଶୁନି। କାହାର ଘରେ ଯାଇ ଘରି ହେଇଛେ ଗୋ, ଆଏଲେ ଗାଲି ଖୁଆମି। ଏ ତାର ମନ ଚନ ଚନ। ଏ ତାର ମନ ଚନ ଚନ କେଡ଼େ ଉଜନ, ବୁଲୁଛେ ଖୁଲି ଖୁଲି। ଏ ତାର ମନ ଚନ ଚନ କେଡ଼େ ଉଜନ, ବୁଲୁଛେ ଖୁଲି ଖୁଲି। ଏ ତାର ବନ୍ଦନା ଲୁଗା ଗୋ ଚିରି ହେଲାନ, ଚିରି ଗିରି ଗିରି। ମା ତାର ବନ୍ଦନା ଲୁଗା ଗୋ ଚିରି ହେଲାନ, ଚିରି ହେଲାନ ଗୋ ଫାଡ଼ି ଗଲାନ। ଚିଙ୍ଗିରି, ମାମୁ ଗୋ ଚିଙ୍ଗିରି, ହେ ପିଲା ଚିଙ୍ଗିରି, ଗିରି ଗିରି। ହେ ମାମୁ ଗୋ, ହେଲାନ। ଆର୍ ମୁଇଁ ଯାଉଛେଁ ଯିମି ନ ପିଲା, ମୋର୍ ମୁଖେ ଦେଖିଲେ ବଲବ କି ତୁମର ସୁରନି ନୁରୁଥିଲେ ବଲବ ଗୋ। ହେଲେ କେତେ ଗୁଲଗୁଲା ନୁରୁଥିଲେ ବଲବ। ସତେ। ସତେ କାଁ? ହଁ, ଆର୍ କହିଦେବ। ହଁ, ହଁ। ତମ ନନୀ ମୋର ମାର୍କୁ ମାଜୁ, ହଁ। ମୋର ହଗରି ମୁନା, ହଏ ଗୋ। ମୋର ଗେଲେଇ ଧନା, ହଁ। ମୋର ଠିକ୍ରି ମାଖି, ହଁ। ମୋର ଭୁସ୍କି ବରହା ବୋଲି ଖୋଜିଥିଲେ ଭଲ ହେବା। ସତେ କାଁ? ହଏ। ଏ ମା, ଠିକ୍ ଅଛେ ତିନେ। ସତେ କାଁ? ଓ! ମାମୁ ଗୋ। ଓ! ଆର୍ ମତେ ନେଇ ଛାଡ଼, ଇନ ରସା ଧରା ପିଲାମାନେ ମତେ ରଖି ନାଇଁ ଦିଅ ଲେଖେ ଲାଗୁଛେ ଗୋ ମାମୁ। ନେଇ ଛାଡ଼ମି ବୋଲଛ? ବେଶୀ କରି ଗୋ ପିଲା, ହଁ। ମୋର ଇ ସୁନ୍ଦରୁ ଥିଲେ ମତେ ବଡ଼ା ଡର ଲାଗ୍ସି। ଯାଏଁ ତାଇଁ ହେଇଯାଏସନ୍। ସତେ କାଁ? ହଏ। ହେମାନେ ଟିକେ ଏନଗିଆ କିନି, ହେତିର୍ ଲାଗି। ସତେ କାଁ? ଓ! ଦେଖୁଛ କିନି, ଲେଫାର ମାରିକିରି ଗୁଡ଼ ହାତ ଲମେଇକିରି ବସଲେନ। ହଁ, ହଁ, ହଁ। ହଁ। ହେ ମାମୁ ଗୋ। ଓ! ପିଲା ଗୋ, କାହିଁ ଲାଗି ତମକୁ ନାଇଁ ଛାଡ଼ବେ ଜାନଛ କାଁ? କାହିଁ ଲାଗି? ଇନ ରସିଆ ଧରା ପିଲାମାନେ ଗୋ ମାମୁ, ହଁ, ହଁ। ମତେ ଆଜି ଭେଟ ପଡ଼ମି, କାଲି ଭେଟ ପଡ଼ମି ବୋଲସନ୍। ହଁ। ଆର୍ ଟିଆ ଦେଖସନ୍ ଗୋ ମାମୁ। ଓଏ! ଆର୍ ଖାଲି ଇନେ ତାକର ଯାତ୍ରା ଥି ବୁଲୁଛନ୍, ଆର୍ ମତେ କେନ୍ ଦିନ ହେଲେ ଫୋନଟେ ହେଲେ କରତେ ନା ଗୋ। ଏ ମା, ରିଚାର୍ଜ ନାଇଁ ନ, କେନ୍ତି କି କରବେ ହେଲେ? ମାମୁ ଗୋ। ଓ! କାଏଁ ଜାନଛ କାଏଁ? କାଁ ହେଇଛେ? ମୁଇଁ ତାଙ୍କର ଲାଗି ବାଉରି ପାଗଲି ହେଇଯିମି ଲେଖା ଲାଗୁଛେ। ସତେ? ହଏ। ବାଉରି ନାଇଁ ହରେ। ସତେ କେଁ? ହଏ। ହେ ମାମୁ ଗୋ, କାଁ ବୋଲସନ୍ ଜାନଛ କେଁ? ହଁ, ହଁ। ଆର୍ ଆଜି ଭେଟ୍ ପଡ଼ମି, କାଲି ଭେଟ୍ ପଡ଼ମି, ମୋର୍ ସୁନକୁ ସୁନା ବାବୁ, ମୁଇଁ ସିଓର ଦେଖା କରମି। ହୋଏ, ହୋଏ। ମୋର୍ ଦିନ କଟୁଛେ ଧନ ତୋର କରି ଇନ୍ତଜାର। ଛାଡ଼ି ଦେ। ମୁଇଁ ତୋର କୁଲଫି ରାନୀ ଚକୋବାର, ତତେ ମିସ୍ କରୁଛେ ବାରମ୍ବାର। ଆରେ ଗୁଲଗୁଲା ରେ। ମୁଇଁ ତୋର କୁଲଫି ରାନୀ ଚକୋବାର, ଆହା। ତତେ କିସ୍ କରମି ବାରମ୍ବାର। ଆହା। ହେ ମାମୁ ଗୋ, ଓ! ଯେତେବେଲେ ଦେଖିଲେ ମାମୁ ଗୋ ହାଡ଼ା ନ ଦେଖୁଛନ୍, ମତେ ହେଲେ ଟିକେ ଦେଖତନ୍ ନି ହେତା? ହେ ମାନେ ଗୁଡ଼ାଖୁ କରସନ୍ ପରେ ଗୋ। କିଏ କହିଲା ଗୁଡ଼ାଖୁ ରେ ତାକର ସେଣ୍ଟ ନାଇଁ ହେସି ଟୁଣନା ଗୋ ମାମୁ। ମାମୁ ଗୋ, ଆଜି ଭେଟ୍ ପଡ଼ମି, କାଲି ଭେଟ୍ ପଡ଼ମି, ସୁନକୁ ସୁନା ବାବୁ, ମୁଇଁ ସିଓର ଦେଖା କରମି। ହେ ଆଜି ଭେଟ୍ ପଡ଼ମି, କାଲି ଭେଟ୍ ପଡ଼ମି, ସୁନକୁ ସୁନା ବାବୁ, ମୁଇଁ ସିଓର ଦେଖା କରମି। ମୋର୍ ଦିନ କଟୁଛେ ଧନ ତୋର କରି ଇନ୍ତଜାର। ମୁଇଁ ତୋର କୁଲଫି ରାନୀ ଚକୋବାର, ତତେ ମିସ୍ କରୁଛେ ବାରମ୍ବାର। ମୁଇଁ ତୋର କୁଲଫି ରାନୀ ଚକୋବାର, ତତେ ମିସ୍ କରୁଛେ ବାରମ୍ବାର। ମୁଇଁ ତୋର କୁଲଫି ରାନୀ ଚକୋବାର, ତତେ ମିସ୍ କରୁଛେ, ତତେ ମିସ୍ କରୁଛେ ବାରମ୍ବାର। ହେ ମାମୁ ଗୋ, ଆର୍ ରହି ନାଇଁ ହେଉଛେ, ନାଇଁ ବୁଝେ ମୋର୍ ମନ, ତତେ ଟିକେ ଦେଖିଲେ, କଥା ପଦେ ହେଲେ, ହେ ମତେ ଖୁସି ଲାଗେ ହାରେ ଧନ, ଖୁସି ମତେ ଲାଗେ ଧନ। ହେ, ତତେ ଟିକେ ଦେଖିଲେ, କଥା ପଦେ ହେଲେ, ଖୁସି ଲାଗେ ହାରେ ଧନ, ଖୁସି ମତେ ଲାଗେ ଧନ। ଏ ମୋର୍ ଦିନ କଟୁଛେ ଧନ ତୋର କରି ଇନ୍ତଜାର। ମୁଇଁ ତୋର କୁଲଫି ରାନୀ ଚକୋବାର, ତତେ ମିସ୍ କରୁଛେ ବାରମ୍ବାର। ମୁଇଁ ତୋର କୁଲଫି ରାନୀ ଚକୋବାର, ତତେ ମିସ୍ କରୁଛେ ବାରମ୍ବାର। ମୁଇଁ ତୋର କୁଲଫି ରାନୀ ଚକୋବାର, ତତେ ମିସ୍ କରୁଛେ, ଏ ତତେ ମିସ୍ କରୁଛେ, ଏ ତତେ ମିସ୍ କରୁଛେ ବାରମ୍ବାର। ଆସନ୍ ଇ ପିଲା। ହେଇ। ମାମୁଁ ଗୋ, ହଁ। କେତେ ହୁରିଆ କରସନ୍, କେତେ ଗାଲି ଦେସନ୍। ହଁ, ହଁ। ଆର୍ କାଁ ବୋଲସନ୍ ଜାନଛ କେଁ? କାଁ ବୋଲସନ୍? ମତେ କାଁ ବୋଲସନ୍ ମାମୁଁ ଜାନଛ ଗୋ? ହେଇ। ଆହୋ ସାଙ୍ଗ, କେନ୍ତା ଅଛ କାଁ ବୋଲସନ୍। ହଏ, ହେଲେ ମାମୁଁ ଗୋ, ମୁଇଁ ଚାଲି ଗଲେ କି ଆସୁଥିଲେ ଗୋ ମାମୁଁ, ହେଲେ ସବୁବେଲେ ମତେ ହୁରିଆ କରସନ୍। କେନ୍ତା କରି ଜାନଛ କେଁ? ଏ ସାଙ୍ଗ ହୋ, ତୁମେ ବଡ଼ା ମଲମଲିଆଟା। ହଏ ଗୋ ମାମୁଁ, ମୁଇଁ ଆଇଲା ବେଲୁ ଗୋ ପିଲା ହେତେ ବେଲୁ ବେବୁଡ଼ୁଛୁ ଗୋ ମାମୁଁ। ଗଲା ଗୋ। ତମର ଫ୍ୟୁଜ୍ ଉଡ଼ିଗଲା କାଁ ଗୋ? ହେ ମାମୁଁ ଗୋ, ଏ! ମୋର ଆଇଲା ବେଲୁ ଗୋ ପିଲା, ହଁ। ମତେ ବଡ଼ା ହୁରିଆ କରସନ୍। ସତେ? ମୋର ପଛେ ପଛେ ବୁଲୁଥିସନ୍ ଗୋ ମାମୁଁ। ହଁ, ହଁ, ହଁ। ହସି ଦେଖ ତ ମା ଗୋ। ଚିନି ଖାଇଲା ବାଗୁଲା ଆସି ତମର ହସି ବେଲେ ରାତି ବି ସ୍ୱପ୍ନୁଥିସି ଗୋ। କଥା କହୁଛ। ସତେ। ଜୁମରା ନାଇଁ ଲାଗବା। ହେ। ହଁ, ହଁ। ଇଥର ଯଦି ହେବା ବୋଲେ ସଜ ବତର ପାଲେ ଉଧଲିଆ ଗଲା ପଲାମି ତମର ସାଙ୍ଗେ। ଏ ବା। ମା। ବୁଲେଟ ଗାଡ଼ି ନେଇକିରି ଯିମି ଗୋ। କାଇଁ ଗାଡ଼ି? ବୁଲେଟ। ଏ ବା। ମାମୁଁ ଗୋ, ଏ ସାଙ୍ଗ ହୋ, ତୁମେ ବଡ଼ା ମଲମଲିଆଟା। ଆର୍ ପାସ୍କେ ଆସି ଲଟକିଥିସ ଯେନ୍ତା ଫେବିକଲ ଅଠା। ହଁ, ହଁ। ଆଗୋ ଏ ରାଜା, ଆର୍ ପାସ୍କେ ଆସି ଲଟକିଥିସ ଯେନ୍ତା ଫେବିକଲ ଅଠା। ଛାଡ଼ି ଗୁଲା ଗୁଲା। ହେ ସାଙ୍ଗ ହୋ, ତୁମେ ବଡ଼ା ମଲମଲିଆଟା। ହେ ମାମୁଁ ଗୋ, ଏ ସାଙ୍ଗ ହୋ, ତୁମେ ବଡ଼ା ମଲମଲିଆଟା। ହେ ସାଙ୍ଗ ହୋ, ତୁମେ ବଡ଼ା ଉତ୍ପାତିଆଟା। ଆର୍ ପାସ୍କେ ଆସି ଲଟକିଥିସ ଯେନ୍ତା ଫେବିକଲ ଅଠା। ଆର୍ ପାସ୍କେ ଆସି ଲଟକିଥିସ ଯେନ୍ତା ଫେବିକଲ ଅଠା। ଏ ସାଙ୍ଗ ହୋ, ତୁମେ ବଡ଼ା ମଲମଲିଆଟା। ଏ ସାଙ୍ଗ ହୋ, ତୁମେ ବଡ଼ା ଉତ୍ପାତିଆଟା। ସାଙ୍ଗ ହୋ, ତୁମେ ବଡ଼ା ମଲମଲିଆଟା। ଏ ହେ! କିଏ ରେ? ନେଇ ଦେଖ, ନେଇ ଇଆଡ଼େ ଦେଖ। ନେଇ ଦେଖ, ନେଇ ଇଆଡ଼େ ଦେଖ। ମୁଚୁକି ଗଲା ଚେହେରା ଦେଖ। କିଏ ରେ କୁମାର ଘର ବୈଠା? ସତେ କେଁ? ଦୁଇଟା ମା ହେଲକ ବାଣୀ ଛାଡ଼ିଦେଲା ତୋର ଘଇତା। ଆଚ୍ଛା, ମା ଗୋ, ମା ଗୋ, ହେଲା ଯେ। କିଏ ରେ ଜିନିଷ ଭିତରେ ନୁ? ହଁ। ଜିନିଷ ଭିତରେ ନୁ। ବଲଦ ପାଟିଆ ପପନ ଢୋଲିଆ ଡାଇଲଗ ଦଉଛେ, କାନ ପାରି କରି ଶୁନ୍। ହଁ, ହଁ। କିଏ ରେ? ସମଲାମପୁର, ସମଲାମପୁର। ସମଲାମପୁର, ସମଲାମପୁର। ଆଗୋ ବାଣୀ। ଓ। ଏ ବାଣୀ। କୁହ ଗୋ। Darling, I love you. କାଁ ହେଲା ଯେ? ଟିକେ ଆଡଜଷ୍ଟ କରବ ଭାଇ, ଯିମି ଆମେ। ତମର ଏନାଦି ରାସ୍ତା ପୁରା କ୍ଲିୟର ନାଇଁ ନା। ଏନ୍ତା ରେ ସେ ମାମୁଁ ଗୋ। ଏ କୁକୁରା ଚରଲା ଖେତେ ଗୋ ମାମୁଁ, କୁକୁରା ଚରଲା ଖେତେ। ଏ କୁକୁରା ଚରଲା ଖେତେ ଗୋ ମାମୁଁ, କୁକୁରା ଚରଲା ଖେତେ। ଏ! ତୋର ଏନ୍ତା ଧରା ପିଲା ମୋର ପଛାଡ଼େ ଯାହାକେ ଯେତେ। ହଁ। ପତର ତୁଲିବେ କେଁ? ମାମୁଁ ଗୋ, ପତର ତୁଲିବେ କେଁ? ଏ! ମୁଇଁ ଯାଇଥିଲି ପଇସା ମୁଡ଼ି, ତୁଇ ପଳଉଥିଲୁ ପାଖେ ଗୋ, ତୁଇ ପଳଉଥିଲୁ ପାଖେ। ଆରେ ପହେଲା, ପହେଲା ପ୍ୟାର କରୁଛେଁ ଗୋ, ତୁଇ ମୋର ପହେଲା ପ୍ୟାର। ଏ ପହେଲା, ପହେଲା ପ୍ୟାର କରୁଛେଁ ଗୋ, ତୁଇ ମୋର ପହେଲା ପ୍ୟାର। ଆର୍ ବିହା ହେଇ ତ ଦେନା ଧରି ନେମି, ବିହା ହେଇ ତ ଦେନା ଧରି ନେମି, ଗଣମା ନୂଆ ସଂସାର। ए खुद रहते ने बनाया फुर्सत से तुझको मेरे यार। ए कुदरत ने बनाया फुर्सत से तुझको मेरे यार। ए कुदरत ने बनाया फुर्सत से तुझको मेरे यार। ଆମର୍ ଘରକେ ଦୁହାରି ହଉଥିସନ୍। ସତେ କାଁ? କେନ୍ତା ଜାନଛ କେଁ? କାଁ ହେଇଛେ? ସକାଲ ବେଲେ ଥରେ, ବେଲ ବୁଡ଼ିଆ ଥରେ, ଆସ ଆମର୍ ପରାକେ। କାମ କମା ନାଇଁ ନ, ଖାଲି ବୁଲୁଛ ନ, ହେ ହିରୋ ହେଇ ଲାଇନ ମଜାକେ। ହେ ସକାଲ ବେଲେ ଥରେ, ବେଲ ବୁଡ଼ିଆ ଥରେ, ଆସ ଆମର୍ ପରାକେ। କାମ କମା ନାଇଁ ନ, ଖାଲି ବୁଲୁଛ ନ, ହିରୋ ହେଇ ଲାଇନ ମଜାକେ। ଏ ନୂଆ ବନ୍ଧର ପାନି, ନୂଆ ବନ୍ଧର ପାନି, ଆର୍ ବିହା କରିଆ ଭିଡ଼ ଭିତିରେ ଘିଚି ଦେସ କାନି, ବିହା କରିଆ ଭିଡ଼ ଭିତିରେ ଘିଚି ଦେସ କାନି, ଆର୍ ମୋବାଇଲ ଥି ଉଠଉଥିସ ତମେ ଫଟୋ ଗୁଟା ଗୁଟା। ଆର୍ ମୋବାଇଲ ଥି ଉଠଉଥିସ ତୁମେ ଫଟୋ ଗୁଟା ଗୁଟା। ହେ ସାଙ୍ଗ ହୋ, ତୁମେ ବଡ଼ ଆମର୍ ବଲିଆଟା। ହେ ସାଙ୍ଗ ହୋ, ତୁମେ ବଡ଼ ଉତ୍ପାତିଆଟା। ହେ ସାଙ୍ଗ ହୋ, ତୁମେ ବଡ଼ ଆମର୍ ବଲିଆଟା। ହେ ସାଙ୍ଗ ହୋ, ତୁମେ ବଡ଼ ଉତ୍ପାତିଆଟା। ହେ ସାଙ୍ଗ ହୋ, ତୁମେ ବଡ଼ ଆମର୍ ବଲିଆଟା। ହେ ମାମୁ ଗୋ, ସମୟ ବି ଗଲାନ ଗୋ ପିଲା। ହଁ, ହଁ। ଆର୍ ମୁଇଁ ଯାଉଛେଁ ଯିମି ନ, ମୋର୍ ବଉକେ ଦେଖିଲେ ବଲବ କି ତୁମର ସୁରନି ରୁଥିଲେ ବଲବ। ହଁ, ହଁ, ହଁ। ଜାନଛ କେଁ ମାମୁ? ଓଏ! ସେ କାଁ ଜାନଛ କେଁ? ହଁ, ହଁ।